ଜୟ ମା ଦୁର୍ଗା, ଜୁହାର। ମୁଇଁ ପିଙ୍କି ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ଚ୍ୟାନେଲ୍ ସୁପ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍କେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲେ ଥିବେ, ଆମେ ବି ଭଲେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ଆରମ୍ଭ କର୍ମା ଆଜିର ବ୍ଲଗ୍। ତ ଇଟା ଥିଲା ସକାଲର ଟାଇମ୍, 7:30 ହେଇଛେ, ବାକି ଖରା ଦେଖୁନ୍ କେତେ ହେଲାନ। ଆଉ ଇଟା ମୁଇଁ ଉପରେ କପଡ଼ା ଶୁଖଉଥିଲି, ଆଉ ଦୁଇ ବାପ ଛୁଆ ଇଟା ତଲେ ପାଏନ୍ ଦଉଥିଲେ, ତ ମୁଇଁ ଭିଡ଼ିଓ ଟିକେ ଇଟା କରିଛେଁ। ଆଉ ଇଟା ସାଇଡ୍ ଆଡ଼େ ଦେଖୁନ୍, ପୁରା ବହୁତ ଜୋର୍ ଇଟା ଖରା ହେଇ ବସଲାନ। କପଡ଼ା ଶୁଖବାର୍ ଲାଗି ପୁରା ଅଧା ଘଣ୍ଟା ନ ଟାଇମ୍ ଲାଗଲା। ତ ଚାଲୁନ୍ ତଲକେ ଟିକେ ଯିମା। ଆଉ ପରୀ ଇଟା ଉଠି ଉଠାକେ ରେଡ଼ି ହେଇଗଲାନ। ଉଠ୍ ନା ବେଟା, ଉଠ୍, ସତେ ଉଠ୍। ତାର୍ ନାଟ। 10-11 ନାଇଁ ବାଜଲେ ବିଲକୁଲ ନାଇଁ ଉଠବାର୍ ଗଧ। ଆଉ କେତେବେଲେ ଶୋଇବୁ? ଉଠୁନ୍ ବି ନାଇଁ ଉଠବାର୍। ଆଉ 7 ବାକି ଅଛେ କେନ୍ ତୋର୍ ହିସାବେ? 8:30 ହେଲାନ ମୂର୍ଖ। ହଁ? ତ ଆଜି ରନ୍ଧାରନ୍ଧି ଟିକେ ଜଲ୍ଦି କରିଦେମି, ଗାଁକେ ଯିବେ, ଆମର୍ ଧାନ୍ ମଡ଼ାମଡ଼ି ଅଛେ। ଏ କୁନୁ, ଉଠ୍, ଉଠ୍। ତ ପଖାଲ୍ କରିଦେଇଛେଁ ତାକର୍ ଲାଗି। ଆଉ ଆଜି ଚାଲୁନ୍ ଭେଣ୍ଡିକେ, ଏ ଦେଖୁନ୍, ଏନ୍ତା ଲମ୍ବା ଲମ୍ବା କରି ମୁଇଁ କାଟି ଦେଇଛେଁ। ଆଉ ଭେଣ୍ଡି ତାକର୍ ବହୁତ ସଉକି, ଆମର୍ ପରୀର ବି। ତ ଭେଣ୍ଡିକେ ପହିଲା ଧୁଇକିରି ଛାନିକି ରଖିଦେଇଥିଲି, ଆଉ ଏଟା କାଟି ଦେଇଛେଁ। ତ ଏଥିରେ ମୁଇଁ ଦେଇଛେଁ ଚିପ୍ସ ପାଉଡ଼ର ଟିକେ, ବେସନ 2ରୁ 3 ଚାମଚ ହେବା, ଆଉ ମିର୍ଚା ଗୁଣ୍ଡ ଟିକେ, ଲୁଣ, ହଲ୍ଦି ଆଉ ମସଲା ଗୁଣ୍ଡ ଟିକେ ଦେବାକେ ଦେଇଛେଁ। ତ ଫ୍ରେଣ୍ଡସ୍, ଆଉ ଟେଷ୍ଟ ବଢ଼ାବାର୍ ଲାଗି ଏଥିରେ ମୁଇଁ ଦେଇଛେଁ ମ୍ୟାଗି ମସଲା ଟିକେ। ଆଉ ପହିଲା ଦେଖୁନ୍ ସାନି ଦେଇଥିଲି ନ, ମୁଇଁ ପାସରି ଦେଇଥିଲି, ଲେସୁନ୍କେ କାଟିକିରି ରଖିଛେଁ ଲମ୍ବା ଲମ୍ବା କରି ଦେବାର୍ ଲାଗି। ତାରପରେ ହଠାତ୍ ସୋର୍ ପଡ଼ଲା, ଦେଖୁନ୍ ଲେସୁନ୍ ପୁରା ବନେଇକି ଟିକେ ଅଧିକା ଦେଲେ ବେଶୀ ଭଲ୍ ଲାଗ୍ସି। ଲେସୁନ୍କେ ଏନେ ପକେଇଦେଲି। ଆଉ ଲମ୍ବା ଲମ୍ବା କରି କାଟିକିରି ଦେବେ, ବଟା ନାଇଁ ଦେବେ କି ଛେଞ୍ଚିକି ନାଇଁ ଦେବେ, କାଟିକିରି ଦେବେ ବେଲେ ବହୁତ ବଢ଼ିଆ ଲାଗ୍ସି ତାର୍ ଟେଷ୍ଟଟା। ଘରେ ଟ୍ରାଏ କରି ଦେଖୁନ୍, ଏନ୍ତା କରି ଭେଣ୍ଡି ଚିପ୍ସ ବନେଇକିରି, ଏଟାକେ ଆମେ କୁରକୁରି ଭେଣ୍ଡି ବଲମା ବେଲେ ବି ହେବା। ତ ଭଲସେ ମିଶେଇଦେଲି। ଆଉ କଢ଼େଇରେ ତେଲ୍ ଗରମ ହେଇଗଲାନ, ଏଟାକେ ତାବାରେ ଭାଜବେ ବେଲେ ବି ହେବା, ବାକି ଟିକେ ଟାଇମ୍ ଲାଗ୍ବା। ଆଉ ମୋର୍ ହରବର ଅଛେ ଆଜି, ଜଲ୍ଦି କରବାର୍ ଅଛେ, ତ ମୁଇଁ ଏଟାକେ ଫ୍ରାଏ କରିଦଉଛେଁ। ତାବାଥି ଯଦି ଭାଜବେ ବେଲେ ବି ବହୁତ ବଢ଼ିଆ ଲାଗ୍ବା। ତ ଦେଖୁନ୍ ଏଠାନେ, ଆଉ ଯଦି କମ୍ ଭାଜବାର୍ ଅଛେ, କ୍ରଞ୍ଚି କରବାର୍ ନାଇଁ ନ ବେଲେ ବି ହେବା, ବାକି ଟିକେ କ୍ରଞ୍ଚି କଲେ ବେଶୀ ଭଲ୍ ଲାଗ୍ସି। ଏ ଦେଖୁନ୍, ପୁରା ହେଇଗଲାନ। ଆଉ ହାତେ ଭାଙ୍ଗଲେ ବି ପୁରା ସାଉଣ୍ଡ ହଉଛେ, ତ ହରବରେ ମୁଇଁ ଦେଖେଇ ନାଇଁ ପାରି ଆପଣମାନଙ୍କୁ ସେଟା। ତ ହେଇଗଲା ରେଡ଼ି ଆମର୍ କୁରକୁରି ଭେଣ୍ଡି। ଆଉ ଛୁଆମାନଙ୍କୁ ବି ବହୁତ ଭଲ୍ ଲାଗଲା, ଆମର୍ ପରୀକେ ବି। ଆର୍ ଆମ୍ ଧରି ଆସିଥିଲେ ବହୁତଟେ, ତ କେତେ ଆମ୍ ଖାଇବେ ଛୁଆମାନେ ହେଲେ, ତ ମୁଇଁ ତାର୍ ପଲ୍ପକେ ବାହାର କରିକି ରଖିଦେଇଥିସି, ବହୁତ କାମକେ ଦେସି। ଆଉ ଆମ୍ବ ବେଶୀ ହେଇଗଲେ ଏନ୍ତା ରଖିଦେଇଥିବେ, ଯେତେବେଲେ ଚାହେଁବେ କିଛି ବି କରିପାରବେ। ଦେଖୁନ୍, ଛାଲି ଛଡ଼େଇକିରି ପଲ୍ପ ବାହାର କରିକି ରଖିଦେଇଥିସି। ଆଇସ୍କ୍ରିମ୍ ଯଦି ଦରକାର ବି କରିପାରବେ, ମ୍ୟାଙ୍ଗୋ ସେକ୍ ବି କରିପାରବେ, ଲସି ବି କରିପାରବେ। ଖାଲି ଫ୍ରିଜରେ ଷ୍ଟୋର୍ କରିକି ରଖିଥିବେ, ବହୁତ ବଢ଼ିଆ କାମକେ ଦେସି। ଆଉ ଇଆଡ଼େ ମୁଇଁ ପହିଲା ଟିଫିନ୍ ପତର୍ ଟିକେ ଖାଏସି। ଆମର୍ କିଚେନ୍ର ଅବସ୍ଥା ଦେଖୁନ୍ କେନ୍ତା ପଡ଼ିଛେ ପୁରା ସବୁଆଡ଼େ। ଆଉ ଗରମ ଲାଗି ତ ଘର୍ ଦୁଆର୍ ସଙ୍କଲିବାର୍ ଲାଗି ବି ମନ୍ ନାଇଁ ଲାଗବାର୍ ନ, ଯେନ୍ତା ହେଇଛେ ଯେ। ତ ଧୀରେ ସୁସ୍ଥେ କର୍ମି। ଏଇନେ ମହାରାଜ ଇଟା ବାହାରଲେ ଗାଁକେ। ଆଉ ଇହାଦେ କାମ୍ ନାଇଁ ନ, ଦୁଇପହର 3 ବଜେ ଆଡ଼େ ଅଛେ, ବାକି ହେତ୍କି ଟାଇମ୍ରେ ଯିବାରଟା ମହା ମୁସ୍କିଲ୍ ଏ। ତ ହେଥିର୍ଲାଗି ଇଟା 10:30, 11 ଟାଇମ୍ ହେଇଛେ, ବାକି ଖରା ଏତ୍କି ବେଲୁ ଦେଖୁନ୍, ଏତ୍କି ବେଲୁ ପଲଉଛନ୍ ନ। ସେନେ ବରଂ ଯାଇକିରି ରହେଲେ ଚଲବା ବୋଲିକିରି ଏଟା ବାହାରଲେ। ଆର୍ ଟାୱଲ୍ଟେ ପକେଇଥିଲେ ବେଲେ ମତେ ହସା ଲାଗୁଥିଲା। ଏ ଧରିକି ଯାଏସନ ଚାଷବାସ ଟାଇମ୍ରେ। ତ ମୁଇଁ ଏଟା ଫିର୍ ଫିରି ଆଇଲି ଘରକେ। ଆଉ ଦେଖୁନ୍, ଏଟା ମ୍ୟାଙ୍ଗୋ ପଲ୍ପ ଯେନ୍ ବାହାରିଥିଲା, ସେଥିରେ ଚିନି ଦେଇକିରି ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଆଉ ଛୁଆମାନଙ୍କୁ ପଖାଲ ନାଇଁ ରୁଚଲା, ତ ତାକର୍ ଲାଗି ମୁଇଁ ଏଟା ଫ୍ରାଏ ରାଇସ୍ ଟିକେ କରିଦେଇଛେଁ। ଆମର ଫ୍ରାଏ ରାଇସ୍ରେ ଭେଜିଟେବଲ୍ ପକାଲେ ଫିର୍ ମୋର୍ ନାଇଁ ରୁଚେ, ତ ପୁରା ପ୍ଲେନ୍ ଆଉ ଦହି। ତ ଏଟା ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଲି ଦେଖୁନ୍ ମ୍ୟାଙ୍ଗୋ ପଲ୍ପକେ। ଆଉ ଏଟାକେ ଫ୍ରିଜରେ ଷ୍ଟୋର୍ କରିକି ରଖିଥିବେ, ଆଇସ୍କ୍ରିମ୍ ବନାବାରେ ବି କାମ ଦେବା, ମିଲ୍କ ସେକ୍, ତାରପରେ ଜୁସ୍ ବନାବେ କି ଲସି ବନାବେ, ସାଙ୍ଗେ ସାଙ୍ଗେ ରେଡ଼ି ହେଇଯିବା। ଖାଲି ଏଟା ବନେଇକି ରଖିଦେଇଥିବେ ବେଲେ। ରଖିଦେଇଥା ବେଟା। ଯା, ଏଟାକେ ଥୋଇ ଦେଇଥା, ଥଣ୍ଡା ହେଇକି ଥିଲେ ନାଇଁ ଲାଗି। ଯେତେବେଲେ ଯେନ୍ଟା କରବା କଥା କରି ହେବା, ଯା। ଆଉ ସନ୍ଧ୍ୟାରେ ଆଇସ୍କ୍ରିମ୍ ରଖିଦେବା, କାଲି ସକାଳୁ ଖାଇବା। ଯା, ଏଟା ରଖିଦେଇଥା ଫ୍ରିଜରେ। ଆରେ ବାଃ। ଆଉ ଫ୍ରେଣ୍ଡସ୍, ଏଟା ଥିଲା ସନ୍ଧ୍ୟା ଟାଇମ୍। ବେଟା ଏଇଟା। ଆଉ ମତେ କାଲି ବିଲକୁଲ ହିଁ ନାଇଁ ଭଲ୍ ଲାଗୁଥାଇ, ହେଥିଲାଗି କୌଣସି ଦେଖ ଜାଗାରେ ମୋର୍ ଫେସ୍ ମୁଇଁ ନାଇଁ ଦେଖି। ମତେ କାଲି ବହୁତ ବହୁତ ଖରାପ ଲାଗୁଥିଲା, ପୁରା ଜର୍ ହେଇକରି ଝାଉ ମାରଲା ବାଗି ଲାଗୁଥିଲା। ତ ଏଇଟା ସନ୍ଧ୍ୟାରେ ମୋର୍ ଛୁଆ ବନଉଛେ, ଏଇଟା ସ୍ୟାଣ୍ଡୱିଚ୍ ବନଉଛେ। ତ ଯାହା ଯାହା ଆନିଛେ ନେ ଦେଖୁନ୍, ମତେ ଦେଖିକି ଡର ଲାଗଲାନ ବାକି। ଏଇଟା କୁରସ୍ ଦେଖୁନ୍, ପୁରା ଛିଡ଼ିଗଲା। ତ ଛେନା ପାଏନ୍‌କେ ବି ରଖିଦେଇଛେଁ, ଛେନା ପାଏନ୍‌ରୁ ବି ବଢ଼ିଆ ରେସିପି ହେବା, ସେଟା ଦେଖମା। ତ ପନିର ଦେଇକରି ସ୍ୟାଣ୍ଡୱିଚ୍ କରବା। ଆର୍ ଯେନ୍ତା ଫିକବା ଯେ ମୁଇଁ ଆଗରୁ ଜାନଲିନ। ଆଉ ଇଆଡ଼େ ସାନ ଛୁଆ ଦଉଛେ ସନ୍ଧ୍ୟା। ତ ଟେନସନ୍ ମୋର୍ ଗଲାନ ବୋଲୁନ୍ ତ, ଅତି ଏମର୍ଜେନ୍ସି ପଡ଼ଲେ ଆରାମରେ ରେଷ୍ଟ ବି ନେଇ ହଉଛେ। ଦୁହି ଛୁଆ ପୁରା ଯାର୍ କାମ ସେ କରି ଦଉଛନ୍ ଆରାମରେ। ଆଉ ରିଉ ସନ୍ଧ୍ୟା ସବୁଦିନ ଦେସି, ପ୍ରାୟ ଦିନ। ତ ଦେଖୁନ୍, ମୋର୍ ପରି ବେଟା ଏଟା କରିକିରି ଆନି ଦେଇଛେ ଚଟନି, ଗ୍ରୀନ୍ ଚଟନି, ଆର୍ ତାରପରେ ସ୍ୟାଣ୍ଡୱିଚ୍। ଏଟା ବହୁତ ବହୁତ ବଢ଼ିଆ ଲାଗୁଥିଲା। ମୋର୍ ଛୁଆ ଫାର୍ଷ୍ଟ ଟାଇମ୍ ଲାଗି ଏଟା ସ୍ୟାଣ୍ଡୱିଚ୍ ବନେଇଛେ, ମ୍ୟାଗି ପାସ୍ତା ତ ବନାସି। ତ ଯାହା ହଉ, ଏତକ ଟିକେ ଉସାସ ନ ଜାନଲା ନ କରି। ଆଉ ସତେ ପ୍ରକୃତରେ ବହୁତ ଟେଷ୍ଟି ଥିଲା। ତ ମୁଇଁ ଏଟା ରନ୍ଧା ଘରକେ ଟିକେ ଦେଖି ଆଇଲି, ଯାହା କରିଛେ ନି କହନ, ରନ୍ଧା ଘର ପୁରା, ହଁ, ସଙ୍କଲିମି ନ ବଏଲି ଫିର୍। ତାର୍ ବନିକେ ବି ଦେଇଛେ, ସେ ସିଆଡ଼େ ଖାଉଛେ, ଇଆଡ଼େ ତାର୍ ଲାଗି ସେ ବନଉଛେ। ପହେଲା ମତେ ଆଉ ତାର୍ ବନିକେ ଦେଲା। ଦେଖୁନ୍ ଫ୍ରେଣ୍ଡସ୍, ତାର୍ ଲାଗି କେନ୍ତା ପ୍ଲେଟ୍‌ରେ ବାଢ଼ିକିରି ଏଟା ଆନିଛେ। ସ୍ୟାଣ୍ଡୱିଚ୍ ଟିକେ ବେଟ ଦେଖା। ଏଟା ଲେସୁନ୍ ଆଉ ଅଦାର ଚଟନି, ଆଉ ସିଆଡ଼େ ଧନିଆ ପତର ଚଟନି ଆଉ ତାର୍ ସ୍ୟାଣ୍ଡୱିଚ୍। ତ ଫ୍ରେଣ୍ଡସ୍, ଛୋଟିଆ ବ୍ଲଗ୍‌ଟେ ନ ଥିଲା, ମତେ ଭଲ୍ ନାଇଁ ଲାଗୁଥାଇ ବେଲେ ମୁଇଁ କାଲି ତ ହେଥିଲାଗି ଭିଡ଼ିଓ ବି ନାଇଁ ଦେଇ, ନାଇଁ କରିଛି। ଆଉ ପ୍ଲିଜ୍ ଆପଣମାନଙ୍କୁ ମୋର୍ ପରୀର ସ୍ୟାଣ୍ଡୱିଚ୍ କେନ୍ତା ଲାଗଲା କମେଣ୍ଟରେ ବତାବେ। ଯଦି ଭଲ୍ ଲାଗଲା, ଲାଇକ୍ କରୁନ୍, ଆଉ ଯେନ୍‌ମାନେ ନୂଆ ଯୋଡ଼ି ହଉଛନ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍, ଆଉ ଯଦି ହେଇପାରୁଛେ ସାଙ୍ଗସାଥିମାନଙ୍କ ସାଙ୍ଗେ ସେୟାର ବି କରବେ। ତ ଫ୍ରେଣ୍ଡସ୍, ନେକ୍ସଟ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ବ୍ଲଗ୍‌ରେ। ତ ହେତ୍କି ବେଲ୍ ତକ୍ ରହିଲି ଫ୍ରେଣ୍ଡସ୍, ଚ୍ୟାନେଲ୍‌ରେ ଯୋଡ଼ିକି ରହୁନ୍। ଆପଣମାନଙ୍କ ସପୋର୍ଟ ତ ନିହାତି ଦରକାର। ଆଗରୁ ବି କହିଛେଁ, ଇହାଦେ ବି କହୁଛେଁ, କହୁଥିମି ବି। ତ ରହିଲି ଫ୍ରେଣ୍ଡସ୍, ବାଏ।